ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ ଆଉ ମୁଇଁ ବି ବହୁତ ବଢ଼ିଆରେ ହିଁ ଅଛେଁ। ଚାଲୁନ୍, ଆଜି ଆମେ ଦେଖମା ଗୋଟେ ନୂଆ ବ୍ଲଗ୍। ଆଉ ଆଜି ମୁଇଁ ଗୋଟେ ବଢ଼ିଆ ଜାଗାକେ ଯିମି ବୁଲବାର୍ ଲାଗି। ଆଉ ଚାଲୁନ୍ ଦେଖମା କେନ୍ତା କେନ୍ତା ହଉଛେ ଯେ, ହଁ। ତାପରେ ସକାଲୁ ସକାଲୁ ଇଟା ମୋର୍ ସବୁ କାମ୍ ଧାମ୍ ଅରାଉଣ୍ଡ ଅଧା ସରିଗଲାନ। ତାପରେ ମୁଇଁ ଇହାଦେ ଇଟା ମୋର୍ କାମ୍ କରି କରି ମୋର୍ ନିଜର୍ ବ୍ଲଗ୍କେ ବି ଲ୍ୟାପଟପ୍ରେ ଦେଖୁଥିଲି କେନ୍ତା ଦିଶୁଛେ ବୋଲି। ସୋ ଦେଖିବେ ଆପଣମାନେ ଟିକେ ଟିକେ। ସେବେଲେ ମତେ ପାନି ଦେଖିକରି ବହୁତ ହି ଡର ଲାଗଲା, ବହୁତ ଜୋର ପାନି ପୁରା ଆସୁଥିଲା। ବ୍ଲଗ୍ ଦେଖିଛନ୍ ନା ଆପଣମାନେ? ନାଇଁ ଦେଖି ବେଲେ ଆଉ ଥରେ ଦେଖି ପକଉନ୍ ଯାଇକରି। ତ ରିଟର୍ନ ତ ବିଲକୁଲ। ଇଟା ଦେଖୁନ୍, ମୋର୍ ବ୍ରେକଫାଷ୍ଟ କରୁଥିଲି ମୁଇଁ, କେନ୍ତା ଇମୋଜି ମାନଙ୍କର ଆକ୍ଟିଂ କରୁଥିଲି। ହାଇ, ଆମେ ଇଟା ବାହାରି ଗଲୁନ, ଆମେ ଯେନ୍ କହିଥିଲି ଗୁଟେ ଜାଗାକେ ଯାଉଛୁ ବୋଲି, ତ ଚାଲୁନ୍ ଦେଖମା। ତାପରେ ଇଟା ଆମେ ବାହାରି ଗଲୁ, ଆମର୍ ଘରୁ ଇଟା ବାହାରି ଗଲୁ। ତାପରେ ଇଟା ଆମର୍ ଘର୍ ପାଖେ ପେଟ୍ରୋଲ ପମ୍ପ ଅଛେ। ତାପରେ ଆପଣ ଯଦି ଦେଖିଛନ୍ ଇ ଜାଗା ମାନେ, ତ ଦେଖି ପକଉନ୍ କେନ୍ କେନ୍ ଜାଗା, ଗେସ୍ କରି କରି ମତେ କମେଣ୍ଟ ସେକ୍ସନରେ ସିଓର ବତାବେ। ଇଟା ଆମେ ବିକାଶପୁର କ୍ରସ୍ କରିଦେଲୁନ। ତାପରେ ଆମେ ଇଟା ସମ୍ବଲପୁର ରୋଡରେ ଆଗକେ ଆଗକେ ବାହାରି ଗଲୁ। ତାପରେ ଇଟା ଆମେ ଗୋଡବଗାରେ ଟିକେ ଅଟକିଲୁ। ଇନୁ ଗୁଟେ ବହୁତ ଫେମସ୍ ଜାଗାଟେ ଅଛେ, ଯେନୁ ସାଉଥ ଇଣ୍ଡିଆନ ସ୍ପେଶାଲ ଖାନା ମିଲସି। ତାପରେ ଇଟା ଆମର୍ ଡେଷ୍ଟିନେସନକେ ଆମେ ବାହାରି ଗଲୁ। ଏତେ ବଢ଼ିଆ ରୋଡ ହେଇଛେ, ଦେଖୁନ୍ ତ ଇଆଡ଼େ ପୁରା। ଇ ଜାଗାଟା ଆପଣମାନେ ଦେଖିଛନ୍ କି? ଦେଖୁନ୍ ତ କେନ୍ ଜାଗା, ଟିକେ ଗେସ୍ କରି କରି ମତେ କମେଣ୍ଟ ସେକ୍ସନରେ ବତାବେ। ଇଟା ହେଲା ଜାହ୍ନବୀ ମ୍ୟାଡମ୍, ଏଟା ପ୍ରଜ୍ଞା ଆଜ୍ଞା, ଏଟା ମ୍ୟାଡମ୍ ମାନେ। ଇଟା ହେଲା ଆଜ୍ଞା, ଆଜ୍ ଆମକୁ ଟ୍ରିଟ୍ ଦେଇଥିଲେ, thank you sir. ଆଉ ଏଟା ଶଶୀ ସାର୍, ଆମେ ଯେନ୍କି ଯାଇଥିଲେ ତାଙ୍କର ଏଟା ପଚାରୁ ସେ ସାର୍ କହିଲେ ମୁଇଁ ବି ଆସମି ବୋଇଲେ ହାଇ କରି ପଲେଇ ଆଇଲି। ବହୁତ ହି ମଜା ଲାଗ୍ସି ଆମର୍ ଫ୍ୟାମିଲି ନୁ। ଏଟା ଗୋଟେ ସାର୍ ମତେ ଛାଡ଼ିଦେଲେ କହିଲେ। ତାପରେ ଏଟା କିଛି ସେନିର୍ ଫଟୋ ସୁଟ୍ ହେଇଥିଲା ଦେଖୁନ୍। ବହୁତ ଏନର୍ଜେଟିକ୍ ଆନ୍ ସମସ୍ତେ। ତାପରେ ଏଇଟା ଆମେ ରିଟର୍ନ କରିଗଲୁ ଆମର୍ ଘରକେ। ଆମକୁ ଆଉ ଗୋଟେ ଜାଗାକେ ଯିବାର ଥିଲା, ସେଥିଲାଗି ବାହାରି ପଡ଼ଲୁ ଆମେ। ଗାଇସ୍, ଗୁଡ୍ ଇଭିନିଂ। ଆମେ ଏଇଟା ଯାଇଥିଲୁ ଦେଖା, ଟିକେ ଆଗରୁ ଯେନ୍ ଦେଖିଲେ ସେ, ଆମେ ସେ ଜାଗାରୁ ପଲେଇ ଆସିଲୁନୁ। ତାପରେ ଇହାଦେ ଆମର୍ ଘରକେ ଜଣେ ଆସିଛନ୍, ତ ମୁଇଁ ତାଙ୍କର୍ ଲାଗି ବହୁତ ସାରା ଖାଇବାଟା ବନଉଛେ, ଆପଣମାନେ ଦେଖିପାରୁଥିବେ ଯେ। ଦେଖୁନ୍, ଏଇଟା ମୋର୍ ରୁଟି ବନାବାର ଷ୍ଟାର୍ଟ ହେଇଯାଇଥିଲା ନ। ହେଦିନ ମୁଇଁ ବହୁତ୍ ବନେଇ ଦେଇଥିଲି ନ। ଦେଖୁନ୍, ଏଇଟା ମୁଇଁ ପିଠା ବନେଇଛେଁ, ଏଇଟା ରୁଟି ବନା ହେଇଛେ ଏଣ୍ଡ ଏଇଟା ମୋର୍ ତରକାରୀ ବନି ସାରିଲାନ। ଦେନ୍ ମୁଇଁ ଇତାର ପରେ ଅଣ୍ଡା, ଏଇଟା ମୋର୍ ଅଣ୍ଡା ଭୁଜିଆ ହେଇଗଲାନ। ସୋ ଟେଷ୍ଟ। ସୋ ଆପଣମାନେ ଦେଖିଲେ, କେନ୍ତା ଲାଗଲା ଭିଡ଼ିଓ, କମେଣ୍ଟ ସେକ୍ସନରେ ସିଓର ବତାବେ। So thank you.